ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ ଗୁଟେ ପଣସର ପୁରା ନୂଆ ରେସିପିଟେ। ବୋଧ ହୁଏ ଆପଣମାନେ କେବେ ଟ୍ରାଏ ବି ନି କରିଥିବେ। ଯଦି ବି ଟ୍ରାଏ କରିଛନ୍, ଫିର୍ ବି ଆପଣମାନେ ଭିଡ଼ିଓକେ ଦେଖିଦଉନ୍। ଆପଣମାନେ କେନ୍ତା ବନାସନ୍ ଆଉ ମୁଇଁ କେନ୍ତା ବନେଇଛେଁ ଯେ ଦେଖିଦଉନ୍ ଟିକେ। ସେଥିର୍ଲାଗି ଏଇଟା କଟା ପଣସ ଏ, ମାର୍କେଟରେ ଆଭେଲେବୁଲ୍ ଥିଲା ତ ଧରି ଆସଲେ ଆଉ ଭଲ୍ କରି ଧୁଇ ଧୁଆ ଦେଲି, ସଫା କରିଦେଲି ଆଉ ଗୁଟେ ପ୍ରେସର୍ କୁକର୍ ନେଲି ଆଉ ସେଥିରେ ପାଣି ବସେଇଦେଲି। ପାଣି ଟିକେ ଗରମ ହେଲା ପରେ ସେ ପଣସକେ ସବୁ ଦେଇଦେଲି, ନୁନ୍ ଟିକେ ଦେଇଦେଲି ଆଉ ହାଇ ଫ୍ଲେମ୍ରେ ଗୁଟେ ସିଟି ଦେଇଦେଲି। ଫ୍ଲେମ୍ଟା ହାଇ କରି କରି ସିଟି ଦେବେ, ନାଇଁ ହେଲେ କାଁ ହେଲା ଯେ କି ପଣସଟା ପୁରା ବିଲି ହେଇଗଲେ ଏଇଟା ଭଲ୍ ବିଲକୁଲ ବି ନାଇଁ ଲାଗେ। ଆଉ ଦେଖୁନ୍, ଏଇଟା ପୁରା ପଣସଟା ପୁରା ସିଝିଗଲା। ଏତ୍କିରେ ହିଁ ସିଝାବେ। ଆଉ ପୁରା ଯଦି ବିଲି ଯାଇଛେ ବେଲେ ନାଇକେ ପୁରା ତାର୍ ଟେଷ୍ଟଟା ଖରାପ ହେଇଯିବା। ଆଉ ପଣସ ଇଟା ଥଣ୍ଡା ହେବାର୍ ଲାଗି ମୁଇଁ କିଛି ଟାଇମ୍ ଯାକ ରଖିଦେଲି। କେଁ ହେଲା ଯେ ଗରମ ଗରମ ଏଇଟା ବନେଇ ନି ହୁଏ ବେଲେ ତାହାକେ ଥଣ୍ଡା ହେବାର୍ ଲାଗି କିଛି ଟାଇମ୍ ଯାକ ରଖିଦେଲି। ଥଣ୍ଡା ହେଲା ପରେ ତାରପରେ ଦେଖୁନ୍, ଆଉ ଗୁଟେ ଜାଗାକେ ସେଟା ନେଇଗଲି ଆଉ ସେଥିରେ ତାରପରେ ମୁଇଁ ଆଡ଼୍ କରିଦେଲି ବେସନ, 4ରୁ 5 ଚାମଚ ଦେଇ ଦେଇଛେଁ। ଏଇଟା ଛୋଟ ଚାମଚ ଏ, ଆଉ ସେଥିରେ ମୁଇଁ 4ରୁ 5 ଚାମଚ ଦେଇ ଦେଇଛେଁ। ତାରପରେ ଏଇଟା ମୁଇଁ ଦେଇଛେଁ ଆରାରୁଟ୍ ପାଉଡ଼ର ଦେଇଦେଲି ସେଥିରେ। ଦେଖୁନ୍, ଏଇଟା 4ରୁ 5 ଚାମଚ ଦେଇ ଦେଇଛେଁ। ଆଉ ସ୍ୱାଦ ହିସାବେ ନୁନ୍ ଦେଇଦେଲି, ଆଉ ସେଥିରେ ହଳଦୀ ପାଉଡ଼ର ଦେଇ ଦେଇଛେଁ, ଆଉ ଜିରା ପାଉଡ଼ର ଦେଇଦେଲି, ଆଉ କିଛି କଟା ପିଆଜ ଦେଇ ଦେଇଛେଁ, ଆଉ କାଟି କରି ରଖିଥିଲି କଞ୍ଚା ମିର୍ଚା ଦେଇଛେଁ। ଆପଣମାନେ ଚାହିଁବେ ତ ଏଥିରେ ରେଡ଼୍ ଚିଲ୍ଲି ଦେଇପାରବେ, ଯେନ୍ଟାକି ରେଡ଼୍ ଚିଲ୍ଲି ପାଉଡ଼ର, ସେଟା ବି ଦେଇପାରବେ। ବାକି ମୁଇଁ ଏଥିରେ କାଟି କରି ରଖିଥିଲି। ଯଦି କଟା କଞ୍ଚା ମିର୍ଚା ଯଦି ଦେବେ ବେଲେ ବହୁତ ଟେଷ୍ଟ ଲାଗ୍ସି ଏଇଟା। ଆଉ ସବୁକେ ଭଲ୍ କରି ସାନି ଦେଇଛେଁ। ଏଥିରେ ବିଲକୁଲ ବି ପାଣି ଟିକେ ବି ଆଡ଼୍ ନାଇଁ କରବେ, କାଏଁ ଏ ପଣସଟା ନାଇକେ ମଏଶ୍ଚର ଥିସି ବେଲେ ହେଥିର ଲାଗି ଏଥିରେ ବିଲକୁଲ ବି ପାଣିଟା ଆଡ଼୍ ନାଇଁ କରବେ। ଦେଖୁନ୍, ପୁରା ନାଇଁ ଚିଟକିବେ, ଏଇଟା ଟିକେ ବେଲେ ଖଣ ଖଣ ପିସ୍ ପିସ୍ ଥିବା, ସେ ହିସାବେ ଚିଟକି ଦେବେ। ଆଉ ତାରପରେ ସବୁ ତ ମିଶେଇ ଦେଲି ଭଲ୍ କରି। କଢ଼େଇ ବି ଆଗରୁ ମୁଇଁ ବସେଇ ଦେଇଥିଲି, ତେଲଟା ଗରମ ହେଇଯାଇଥିଲା ନ। ସବୁକେ ପକଡ଼ି ପକଡ଼ି ହିସାବେ ମୁଇଁ ଏଇଟା ଛାନିଦେଲି। ଆମେ ପକଡ଼ି ଯେନ୍ତା କରି ଛାନସୁଁ, ସେ ହିସାବେ ସବୁକେ ଦେଖୁନ୍, ଏଇଟା ମୁଇଁ ଛାନି ଦେଇଛେଁ। ଆଉ ପୁରା ଏଇଟା କ୍ରିସ୍ପି ହେସି, ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ନିଶ୍ଚୟ ଏଟାକେ ଟ୍ରାଏ କରୁନ୍, ବହୁତ ଭଲ୍ ଲାଗ୍ସି। ଭିଡ଼ିଓ ଯଦି ଭଲ୍ ଲାଗୁଛେ ଆପଣମାନଙ୍କୁ, ତାହେଲେ ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଏଇଟା ପଣସଟା ପୁରା ଛାନି ହେଇଗଲା। ସେ ହିସାବେ ସବୁ ପଣସକେ ମୁଇଁ ଏଇଟା ଛାନି ଦଉଛେଁ। ଦେଖୁନ୍, ଏଇଟା ସବୁ ପଣସଟା ତ ପୁରା ଛାନି ହେଇଗଲାନ। ରେଡ଼ି ହେଇଗଲା ଆମର ପଣସ ପକୋଡ଼ା, ପଣସ ପକୋଡ଼ି, ଆପଣ କିଛି ବି କହିପାରବେ ଏଇଟାକେ। ଏଇଟାକେ ଆମେ ସାଧା ଏନ୍ତା ବି ଖାଇପାରମା, କିଛି ଚଟନି, ଟମାଟୋ ସସ୍ ଚଟନିରେ ବି ଖାଇପାରମା, ନାହେଲେ ଏଇଟା ଭାତେ ବି ଖାଇପାରମା, ସବୁଥିରେ ଏଇଟା ଖାଇପାରମା। ଆଉ ବହୁତ ଭଲ୍ ଲାଗ୍ସି, ବହୁତ କ୍ରିସ୍ପି ହେଇଥିଲା। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ ସିଓର ଜଣାବେ। ରହେଲି।